ନମସ୍କାର ଦର୍ଶକ ବନ୍ଧୁ, ଆପଣମାନେ ହେତକା କେନ୍ ଆଡ଼କେ ବାହାରିଛନ୍? ଗୋଟେ ବିଶେଷ କାମରେ ଯାଉଥିବେ, ହଁ, କିନ୍ତୁ ଖରା ଦିନ ହେଲାନ ଆଜ୍ଞା, ଟିକେ ଦେଖି ଚାହିଁକି ଯାଉଥିବେ। ଗଲା ବେଳକେ ଯେନ୍ ଉଷ୍ଣତା ହଉଛେ, ସେ ଉଷ୍ଣତାରୁ ବଞ୍ଚବାର ଲାଗି ପାଣି ସଫିସିଏଣ୍ଟ ପିଇକିରି ଯିବେ, ଆଉ କଟନ ଲୁଗା ପିନ୍ଧିକିରି ଯିବେ, ଚଷମା ପିନ୍ଧିଥିବେ, ମୁଣ୍ଡରେ ଗୋଟେ ପଗଡ଼ି ନା ହେଲେ ଗୋଟେ ଟୁପିଟେ ପିନ୍ଧିକିରି ଯିବେ, ନା ହେଲେ ଛତା ଧରିକିରି ଯିବେ। ଏନ୍ତା ଅନେକ ଉପଦେଶ ଆପଣମାନଙ୍କୁ ଅନେକ ଲୋକ କହୁଛନ୍ ଗ୍ରୀଷ୍ମ ପ୍ରବାହରୁ ନିଜକୁ ରକ୍ଷା କରବାର ଲାଗି। ବେଲେ ଆମର ଗ୍ରାମାଞ୍ଚଳର ଲୋକମାନେ ଯେନ୍ମାନେ କାଠ ବ୍ୟବସାୟ କରସନ୍, କେତେ କଠୋର ପରିଶ୍ରମ କରି ସାଇକେଲରେ କାଠ ନେଇକିରି ଆସନ୍, ସେମାନେ ଦେଖୁନ୍ କେତେ ବଢିଆ ବଢିଆ କଥା ବି କହେସନ୍। ଖାଲି ସେମାନେ ପରିଶ୍ରମୀ ବୋଲେ ନାଇଁ, ସେମାନେ ଇଣ୍ଟେଲିଜେଣ୍ଟ ବି ଆନ୍। ସେମାନେ ଆମର ସମାଜରେ ଯେନ୍ ପ୍ରଚଳିତ ଭାଷା ଅଛେ, ଓଡ଼ିଆ ଭାଷା ସାଙ୍ଗେ ଇଂଲିଶ ଭାଷା ବି ଟିକେ ଟିକେ ପଞ୍ଚ କରସନ୍। କେତେ ବଢିଆ ଲାଗ୍ସି ଦେଖୁନ୍, ତାର ମିନିଂ ସେମାନେ କାଣା ବୁଝସନ୍ କାଣା ନାଇଁ ଯେ, କିନ୍ତୁ ବ୍ୟବହାରଟେ କରସନ୍। ଦେଖୁନ୍, ଗୋଟେ ସାଇକେଲିଆଟେ କାଠ ଲଦିଛେ ପଛାଡ଼େ, ଆର୍ ସାଇକେଲରେ ଯେତେବେଳେ ସେ ପେଲେଇ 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 ଆସୁଛେ, ଆର୍ ଜଣେ ସାଇକେଲିଆ ଯେ କି କାଠ ଆଗରୁ ଆନିଥିଲା, ବିକି ସାରିକିରି ଗଲାନ, ତାକେ ବାଟେ ଭେଟି ଦେଇଛେ ବୋଲା, ହବ ବୋଲେ, ବଢା, ମାନେ, ପରିଶ୍ରମଟେ ତ ଲାଗୁଛେ, ବାକି ଲାଗୁଛେ, ଆର୍ ତୁଇ ଇଟା ଏତ୍କି ଡେରି କେନ୍ତା କଲୁ? ସେ ବୋଲା, କାଁ କହେବୁ ଭାଇ, ଆଗାଡୁ ଯେନ୍ ପବନ ମାରୁଛେ ନାଇଁ, ମୁଇଁ ବଡ଼ା କଷ୍ଟଲିରେ ଇଟା ଆଉଛେଁ ବଏଲା। ଆଜ୍ଞା, କଷ୍ଟଲି, ସେ କଷ୍ଟରେ LY ଲଗେଇଦେଲା। ମୁଇଁ ଇଟା ବଡ଼ା କଷ୍ଟଲି ଆଉଛେଁ ବଏଲା। ତ ଏନ୍ତା ଟିକେ ଟିକେ ଦରଦର ଖଣ୍ଡିଆ ଇଂଲିଶ ଜାନିଥିବାର ହେନ୍ତା ଜଣେ କାଠୁଆ ଭାଇଟେ, ସେ ଦେଖଲା ଯେ ଖରା ଦିନେ ଇ ହୋଟେଲ ସାମନାରେ ଲୁକେ ଠିଆ ଉଠିକିରି କଲିଆ, ଶାଗୁଆ, ଧୁବଲା, ଏନ୍ତା ଜିନିଷ ମାନେ ପିଉଛନ୍ ବୋତଲରେ। ବଏଲେ ତାର ମନେ ସନ୍ଦେହ ହେଲା, ବଏଲା ଇଟା କାଣା, ଇଏ ଦିନ ବେଲା ଏକଦମ ଦିନ ଦାହାଡ଼େ ଇଟା ପିଆ ଖିଆ ଚାଲିଛେ, ଇଟା କାଣା ମଦ ମୁଦା ପିଉଛନ୍ କାଁ ବୋଲିକି ତାର ଟିକେ ମନରେ ସନ୍ଦେହ ଯାଇକି ଦୁକାନ ବାଲାକେ ପଚାରଲା, ହୟ ଆଜ୍ଞା, ଇ ଦିନ ଦାହାଡ଼େ ତୁମେ ଇଟା ସମକର ସାମନାରେ ଇଟା ପିଆ ଖିଆ ବ୍ୟବସ୍ଥା? ନାଇଁ, ନାଇଁ, ଇଟା କୋଲ୍ଡ ଡ୍ରିଙ୍କସ। ଓହୋ, କୋଲ୍ଡ ଡ୍ରିଙ୍କସ। ସେଟା କାଣା? କୋଲ୍ଡ ଡ୍ରିଙ୍କସ ଥଣ୍ଡା ଜିନିଷ ହୋ, ଇଟା ପିଇଲେ ହଜମ ହେସି ନା। ଆଚ୍ଛା, ଇଟା ଇ ଯେନ୍ ଇ ଜିନିଷଟା, ଇଟା କାଣା, ଇ ଯେନ୍ କଲିଆ ବାଗିର୍ ଟିକେ ଦିଶୁଛେ, ଟିକେ ମେରୁନ୍ କଲରର, ଇଟା କାଇଁ ନାଇଁ ତା? ସେଟା ଗୋଟେ କମ୍ପାନୀ ନାଁ ଧରଲା ସେ। ତାପରେ ଆର୍ ଗୋଟେ ପରେ ଶାଗୁଆ ଯେନ୍ ଦିଶୁଛେ, ଇଟା ନା କାଇଁ ନାଇଁ? ସେ ବୋଇଲା, ଦେଖ, ଲେଖା ହେଇଛେ ସେଭେନ ଅପ୍ ଲେଖା ହେଇଛେ। ଓହୋ, ସେଭେନ ଅପ୍। ସେଭେନ ଅପ୍ ବୋଇଲେ କାଣା ଆଜ୍ଞା, ତାର ମିନିଂ କାଣା ଗୋଟେ ଥିବା ତ ସେଭେନ ଅପ୍ ବୋଇଲେ? ସେଭେନ ଅପ୍ ବୋଇଲେ ନାଇଁ ବୁଝିବାର କାଁ ହୋ, ସାତଟା ଅପ୍, ସାତଟା ଅପ୍ ବୋଇଲେ ଇଟା ପିଇଲା ଉତରୁ ସାତ ଥର ଏନ୍ତା ଢେକାରି ଆଇବା, ଯାହା ଖାଇଥିବ ପୁରା ଏକଦମ ଅପ୍ ଯେନ୍ ଆସବା କିନି, ସେଟା ପୁରା ହଜମ ହେଇଯିବା। ହଁ, ଇଏ ବା, ସେ ଲୋକଟା ଖୁସି ହେଲା ବୋଇଲେ, ଆଜି ଆମର ପଡ଼ାରେ ଗୋଟେ ବଡ଼ ଭାରି ଭୁଜିଟେ ଅଛେ, ଆର୍ ସେନେ ତ ଗାଁ ଗହଳିରେ ସେ ବୁଢ଼ୀ ଛେଳି ଛୁଡ଼ାଇ ମାରିକି ଦେସନ୍। ବଏଲେ ଆଜି ମାଂସ ଘିଚିବାର ଅଛେ କେତେ ନାଇଁ କେତେ, ଆର୍ ମତେ ବୋତଲଟେ ଦିଅ ଯେ ମୁଇଁ ମାଂସ ଖାଇକିରି ଇଟା ପିଇଲେ ହଜମ ହେବା। ବୋଇଲେ, ହଁ, ଏଇଟା ନିଶ୍ଚିତ ଭାବରେ ତୁମେ ନେଇକି ଟ୍ରାଏଲ କର। ହେଲେ ଗୋଟେ କାମ କରବ, ଟିକେ ଗୋଟେ କାମ କରବ, ତୁମର ଗାଁରେ ଜାନେ ଫ୍ରିଜ ଥିବା, ସେ ଫ୍ରିଜରେ ରଖିଦେବ। ତୁମର ଘରେ ଫ୍ରିଜ ନାଇଁ? ଆମର ଘରେ ନାଇଁ ଥିଲେ ଆମର ପାଖେ ଜଣଙ୍କର, ହଁ, ରଖେଇଦେବ, ଆର୍ ଯେତେବେଳେ ପିଇବ, କାଢ଼ିକି ଡାଇରେକ୍ଟ ଥଣ୍ଡାଟା ପିଇବ। ସେନ୍ତା କଲା ଇଏ। ଭୁଜି ଭୁଜା ଖାଇସାରିଲା ଉତରୁ ସେ ପୁରା ବୋତଲ ଯାକ ଠେଲକି ଦେଲା। ଏନ୍ତା କରି ଅପ୍ ଯାକ ଗନି ବସଲା। ଗଣଲା ଯେ ଛଅଟା ଅପ୍ ଆସଲା। ଇ ବାପା ତାପରେ ଦେଖଲା ଯେ ଆର୍ ନାଇଁ ଆବାର ଅପ୍, ବିଲକୁଲ ଅପ୍ ନାଇଁ ଆସବାର। ଇଏ ଟିକେ ତାର ମନ ଭିତରେ ଟିକେ ସନ୍ଦେହ ହେଲା। ଇଟା ଟିକେ ନକଲିଟା ଦେଲା କାଏ ସେ ମତେ ବୋଲିକି ଆର ଦିନ ଯାଇକି ସେ ଦୁକାନୀକେ ବଏଲା, ହୟ ହୋ, ତୁମେ ବଏଲ ସେଭେନ ଅପ୍, ସାତଟା ଅପ୍ ଆଇବା ବଏଲ, ମୁଇଁ ପୁରା ଗନିଛେଁ, ପୁରା, ପୁରା, ପୁରା ଏକଦମ ଭଲ୍ ଭାବେ ମୁଇଁ ଗନିଛେଁ, ଧ୍ୟାନ ଦେଇକିରି ଗନିଛେଁ, ପୁରା ଛଅଟା ଅପ୍ ଆସଲା, ତୁମେ ସାତଟା ଅପ୍ କେନ୍ତା, ସେଭେନ ଅପ୍ କେନ୍ତା ବୋଲୁଛ? ଆଚ୍ଛା, ପବନ ଉପରକେ ବି ଆଇସି, ତଲକେ ବି ଯାଏସି। ତମେ ସାତଟା ଅପ୍ ଉପରକେ ଗଣଲ, ଅଲଗା ଆଡ଼େ କେଆଡ଼େ କେନ୍ତା ଯିବାରଟା ଗଣଲ ଭାଇ? ନାଇଁ, ନାଇଁ ଗନି ହେଲେ କିନ୍ତୁ ହେଇଛି, ଯାଇଛେ ବୋଲେ ନାଇଁ ହେଲା କାଁ ହୋ? ଅଲଗା ଆଡ଼େ ଯଦି ଗୁଟେ ଆଡ଼େ କେଆଡ଼େ ପବନ ପବନା ଗଲା ବୋଲେ ହେଟା ବି ତ ପବନ ନା, ହେଟା ସେଭେନ ଅପ୍, ହେଟା ସିକ୍ସ ଆର୍ ୱାନ୍ ହେଲେ ସେଭେନ। ବୋଇଲେ ଗୁଟେ କାମ କର, ତୁମେ ବୋଇଲେ ଏନ୍ତା ନାଇଁ କର, ବେକାର ଲୋକକୁ ନାଇଁ ଗୁନ୍ଦଲ, ତୁମେ କମ୍ପାନୀକେ ଲେଖିକିରି ଦିଅ, ବୋଇଲେ ତାର ନାଁ ସେଭେନ ଅପ୍ ନାଇଁ କରିକିରି ଗୁଟେ କାମ କରବେ, ଯେହେତୁ ଛଅଟା ଉପରକେ ଆସଲା ଆର୍ ଗୁଟେ ତଲାରେ ଯାଇଛି, ସିକ୍ସ ଅପ୍ ୱାନ୍ ଡାଉନ୍ କର। No, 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 no.